ମୋରିଙ୍ଗା ଚାହା କେବେ ଦେଖିଥିଲେ କେଁ ସାଙ୍ଗମାନେ? ଏଟା ମିଲୁଛେ ବଲାଙ୍ଗୀରରେ। ମୋରିଙ୍ଗା ଟି। ମୋରିଙ୍ଗା ଟି ହେବା କି? ଗୁଟେ ଦିଅ ତ। ଏ ସବୁ ରାଗିର କେଁ? ସବୁ। ମାଣ୍ଡିଆ ଆଉ ବାଜରାରେ ଏଇଟା ସବୁ ତିଆରି ହଉଛେ। ଆଉ ପଛ୍ ସାଇଡ୍ ଦେଖୁନ୍, ବହୁତେ ମାନେ ନେଚୁରାଲ ଜିନିଷ୍ ମାନେ ଅଛେ, ଅଏଲ୍ ବି ଅଛେ, କାଣା କାଣା ସବୁ ଘନାରେ ପିସଲାଟା ମାନେ ଅଛେ। ଆଉ ଇତାର ଲୋକେସନ୍ ହେଲା କଳାମଣ୍ଡଲ ରୋଡ୍। କେତେ ଏଇଟା? ଗେଟ୍ ପାଖେ ପାଖେ ହିଁ ଅଛେ, ଆପଣମାନେ ଗଲେ ତାର ବଡ଼ ଗୋଟେ ପୋଷ୍ଟର ଲାଗିଛେ, ନିହାତି ଜାଣିପାରିବେ। ଆଉ ଏଇଟା ଦେଖ, ଆମର୍ ଘରେ କାଣା ମାନେ ପାଲିଛୁଁ ଯେ କଲର୍ କଲର୍‌ର ଫିସ୍। ଗୋଟେ କୁଇନ୍ ବାଲା ଅଛେ, ଗୋଟେ ହ୍ୱାଇଟ୍‌ର ଅଛେ, ଆଉ ଗ୍ରୀନ୍ ବାଲା, ଅରେଞ୍ଜ ବାଲା, ୟେଲୋ, ବହୁତ ସୁନ୍ଦର ଦିଶୁଛନ୍, ବହୁତ ହି ସୁନ୍ଦର। ଦେଖିକରି ଗୋଟେ ଭଲ୍ ଲାଗ୍ସି। ଏଟା ଗୋଟେ ମଇଲା ଖୁ ଗୋଟେ ଶୁଇଛେ ବ୍ଲାକ୍ କଲର୍‌ର, ଦେଖୁନ୍ ନା ପୁରା। ପୁରା ମଲା ବାଗି ଶୁଇଥିସି ଆର୍ ଖାଲି ମଇଲା ମାନେ ଖାସି। ଏଟା ମଝିରେ ଯେନ୍ ଅଛେ ନା, ଏଟା ବ୍ଲାକ୍ କଲର୍‌ର ମଇଲା ଖୁ। ଇଟା ଗୋଟେ ଦେଖ ବ୍ରଶ୍ ଗୋଟେ, କଲଗେଟ୍‌ର ବ୍ରଶ୍ ଏ, ଯେନ୍ଟା କି ଇଲେକ୍ଟ୍ରୋନିକ୍ ବ୍ରଶ୍ ଏ। ଇନ ଦୁଇଟା ବ୍ୟାଟେରୀ ଲାଗ୍ସି, ସେଲ୍ ମାନେ ଲାଗ୍ସି ଦୁଇଟା। ଆଉ ତାର ପ୍ରାଇସ୍ 999 ଲେଖା ହେଇଛେ, ଡିସକାଉଣ୍ଟ କେତେ ମିଲଲା ଯେ ମୁଇଁ ନି ଜାନେ। ଆଉ ଇଟା ମାନେ ବ୍ୟାଟେରୀରେ ଚାଲସି, ଭିତରେ ବ୍ୟାଟେରୀ ଅଛି। ୟୁଜ୍ ହେସି, ବ୍ୟାଟେରୀ ଦ୍ୱାରା ଅପରେଟ୍ ହେସି। ଜଷ୍ଟ ହେଇ ଯେନ୍ ରେଡ୍ କଲର୍ ସୁଇଚ୍ ଅଛେ ନା, ତାହାକେ ଦବେଇ ଦେବେ ବେଲେ ଅଟୋମେଟିକାଲି, ଟିଥ୍‌ରେ ରଖିଦେବେ ବେଲେ, ସେଟା ଅଟୋମେଟିକାଲି ସଫା ହେଇଯାଏସି। ମାନେ ଅଟୋମେଟିକାଲି। ଦେଖୁନ୍, ତାର ଆବାଜ ଦେଖୁଛନ୍ ତ କେନ୍ତା ଆସୁଛେ ଯେ, ଏଟା ଅଟୋମେଟିକାଲି ବନ୍ଦ ବି ହେଇଯାଏସି 1 ମିନିଟ୍ ପରେ, ଅଟୋ ଅଫ୍ ଅଛେ। ତାପରେ ଏଇଟା ଦେଖୁନ୍ ବତି ଘରେ ଦୁର୍ଗା ମନ୍ଦିରର, ଯେନ୍ଟା କି ମୁଇଁ ଯାଇଥିଲି, 3 ନମ୍ବର ଦିନ ଯାଇଥିଲି। ଆଉ ମନ୍ଦିର ଚତୁଃପାର୍ଶ୍ୱରେ ଦେବୀ ମାନେ ଅଛନ୍, ମା ଲକ୍ଷ୍ମୀ ଅଛନ୍, ଆଉ ମା ସରସ୍ୱତୀ, ଆଉ ଏଇଟା ମାଙ୍କର ବେଶ ହେଇଛେ। ମନ୍ଦିର ଗୋଟେ ଯିବେ ବେଲେ ଯେନ୍ ପଜିଟିଭ୍ ଭାଇବଟେ ଆଏସି, ମାନେ ଦେଖିକରି ତାର୍ ମାନେ ଗୋଟେ ମନ୍ ଭିତରଟା ପୁରା ଭରି ଯାଏସି, ଭଲ୍ ଲାଗ୍ସି। ହେଥିର୍ଲାଗି ବୋଲିକରି ଆମେ ମନ୍ଦିର୍ ଯାଏସୁଁ, ମନର୍ ଶାନ୍ତି ଲାଗି ବୋଲିକିନା। ଆଉ ଏଇଟା ଗୋଟେ ଦେଖ, ଛୁଆମାନଙ୍କର ପର୍ସଟେ ଏଇଟା, କେତେଟା ଆନିଥିଲୁ ଆମେ ପର୍ସଟା। ତ ଦେଖ କେନ୍ତା ସବୁ ଫିଚର୍ ମାନେ ଅଛେ, ଭଲ୍ ହି ଲାଗୁଛେ। ଛୁଆ ଛୋଟ୍ଟେ ଅଛେ, ବାକି ବଢ଼ିଆ ଲାଗୁଛେ। ତାର୍ ଡିଜାଇନ୍ ମାନେ, ଫିଚର୍ସ ମାନେ ଛୁଆମାନଙ୍କର ଲାଗି ବେଷ୍ଟ ଅଛେ। ଏଇଟା ଅନଲାଇନ୍ ସପିଂ କରିପାରବେ। ଆଉ ଇଟା ମାଛର କଥା ନି କହ ରେ ବୁଆ, ଯାହା ଲାଗଲା ଏଇଟା। ଖାଲି କୁଟକୁଟା ତେଲ୍ ଚାବନ୍ ମାଛ୍ ମାନେ। ଆଉ ଏଇଟା ମୁଇଁ କଟାବାଞ୍ଜି ଯାଇଥିଲି, ଆଉ ତମର ସିନେମା ଦେଖି, ଆଲିସାନ ଯେନ୍ଟା କି ଗୋଟେ ନୂଆ ଏକ୍ସପିରିଏନ୍ସ। ଇଟା ଦୁଇ ଥର ଲାଗି ମୁଇଁ ଇ ଜିନିଷଟା କରିଛେଁ, ଗୋଟେ ଥରେ ମୁମ୍ବାଇରେ କରିଥିଲି ଆଉ ଥରେ ଇନ କଟାବାଞ୍ଜିରେ। ଆଉ ଏଇଟା ଖାନା ମାନେ ଆଉ ୟମି ୟମି ଫୁଡ୍ ମାନେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ଫଲୋ କରିଦେବେ।